ଆଜିର୍ ଭିଡିଓଟା ଖାଲି ବ୍ଲଗ୍ ଦେଇଛେଁ, ଗାଁର ବ୍ଲଗ୍ ଏଇଟା। ମୋର୍ ସର୍ଚ୍ଚିଂରେ ଆସିଥିଲା ଭିଲେଜ୍ ବ୍ଲଗ୍, ଭିଲେଜ୍ ଲାଇଫ୍ କହିକିରି। ଆଉ ସେଥିଲାଗି ଆପଣମାନକେ ସେୟାର କଲି। ଦେଖୁନ୍ କେନ୍ତା ହଲ୍ ଧରସନ୍ ଗାଁ ମାନକେ, କେନ୍ତା ଖେତ୍ ମାନକେ ଚାଷ୍ କରସନ୍, ଆଉ ଗାଁର ଭ୍ୟୁ ବି କେତେ ବଢ଼ିଆ ଅଛେ। ତ ଆପଣମାନେ ଲାଗି ରହିଥିବେ ଲାଷ୍ଟ ତକ୍, ଆମର୍ ଗାଁର ଭ୍ୟୁ କେନ୍ତା ଅଛେ ଦେଖବେ। ଆଉ ଏଇ ଧାନ୍ ଜଗା ଜଗି ତ ସେଦିନ ପଲେଇ ଗଲା ନା, ମୋର୍ ପାଖେ ଫଟୋ ଥିଲା ବେଲେ ମୁଇଁ ଫଟୋ ସେୟାର କରିଦେଇଛେ। ଏଇଟା ସାର୍ ବୁନୁଥିଲେ। ତ ଭିଲେଜ୍ ମାନକେ ଦେଖୁନ୍ କେତେ ଚାଷୀ ରହେସନ୍, ଲେକିନ୍ କିନି କେନ୍ ସବଜି ଟିକେ ରେଟ୍ ବଢ଼ିଗଲେ ଲୋକ୍ କହେସନ୍ ସବଜି ରେଟ୍ ବଢ଼ିଗଲା। ତ ଦେଖୁଛନ୍ କେତେ ମେହନତ ହଉଛେ। ତ ଏଇଟା ଧାନ୍ ବି ପାଚିଗଲାନ। ଦେଖୁନ୍, ଧାନ୍ ଦାଇ ବି ସାରି ଦେଲେନ ଲୋକମାନେ। ଏଇଟା ଧାନ୍ ଦାଇ ଦେଇ ଏନ୍ତା ରଖିଦିସନ୍, ଫେର୍ ବୋହି ଆନସନ୍। ବହୁତ ମେହନତରେ ବୋହି ଆନସନ୍ ଘରକେ। ତାରପରେ ଏଇଟା ଫେର୍ ମେସିନ୍ ଥିକେ କରାହେସି, ଏନ୍ତା ବୋହି ଆନସନ୍। ଦେଖୁନ୍ କେତେ କଷ୍ଟ ଏ ଚାଷୀମାନଙ୍କର ଲାଇଫ୍। ଆଉ ଏଇଟା ଚୁହ୍ଲା ଏ, ଗାଁ ମାନକେ ଏନ୍ତା ଚୁହ୍ଲା ଥିସି, ଆଜକାଲ୍ ତ ଗ୍ୟାସ୍ର ସୁବିଧା ହେଇଗଲାନ। ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ର ତନୁ ଦିଦି ଦେଖୁନ୍ ଚୁହ୍ଲା ଜାଲିଛନ୍, ଗାଁ ଥିକେ ଏନ୍ତା ଚୁହ୍ଲା ୟୁଜ୍ ହେସି। ତାରପରେ ବଜାର୍ ନେ ଦେଖୁନ୍ ସବୁ ଶାଗ୍ ସବଜି ବସାସନ୍ ଗାଁରେ ଚାଷ୍ କରି କରି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁ। ମୋର୍ ଚ୍ୟାନେଲ୍ ମା ବେଟା ବ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଏଟା ଦେଖୁନ୍ ଆମର୍ ଗାଁ, ଏଟା ହଉଛେ ଆମର୍ ଘର୍, ମୋର୍ ବାପାର ଘର୍। ଆଉ ଆମେ ନା ଗାଁ ମାନକେ ନା ଥଣ୍ଡା ଲାଗ୍ସି କିନି 4 ବଜିଆ ବେଲ୍ ବୁଡ଼ିଆ ବେଲେ ଏନ୍ତା ଜୁଏ ଜାଲସୁଁ ଆଉ ବସସୁଁ ଜୁଏ ତାପବାର୍ ଲାଗି। ଆଉ ମୁଇଁ ଶୁଦ୍ଧ ମାନେ ସମ୍ବଲପୁରୀ, କଞ୍ଚା ସମ୍ବଲପୁରୀ ଭାଷାରେ କହୁଛେଁ, କାଏଁଯେ କି ମୋର୍ ସର୍ଚ୍ଚିଂରେ ଆସିଥିଲା ୱାଇଟି ଷ୍ଟୁଡ଼ିଓରେ ଯେ ଭିଲେଜ୍ ବ୍ଲଗ୍ କହିକରି, ଭିଲେଜ୍ ଲାଇଫ୍ ବ୍ଲଗ୍ ଦିଅ କହିକରି। ତ ଭିଲେଜ୍ ଲାଇଫ୍ରେ ଦେଖୁନ୍, ଭିଲେଜ୍ରେ ଗାଁ ମାନକେ କିନି ଏନ୍ତା ହିଁ ଜୁଏ ଜାଲିକରି ଇନେ ରହସ କି ଜାଗା ଦେଲେ ରହିକେ। ଓ। ମୋର୍ ବୋହୁ ଗୁଟେ ହନ୍ଦନା ଗା। ମୋର୍ ତ ମୁଡ଼முଡ଼ା ବି ନି କୁରି। ହଁ, ଯେ କାଁ ହେଇଯିବା? ହଁ, ଫଟୋ ଗୁଟେ ହେମା କହୁଛେ ବୋଲେ ମୁଡ଼ମୁଡ଼ା ବି ନି କୁରି ବୋଲଛନ୍। ଆମର୍ ଗାଁନେ ନା ହେତ୍କି ଗରିବ୍ ଲୋକ୍ ବି ରହୁଛନ୍, ବିନା ତେଲ୍ ସାବୁନ୍ କିଛି ନିନ। ଦେଖୁନ୍, ଆଜକାଲ୍ ସାଇକେଲ୍ ବି ଚଲୁଛେ ନ ଗାଁରେ। ସୁର୍ଷୋ କେନ୍ତା ବୁନି ଦେଇଛନ୍ ହଲଦିଆ ହଲଦିଆ। ଏଇଟା ବି ସିନ୍ ଦେଖୁନ୍, ସୂର୍ଯ୍ୟ ଦେବତା ବାହାରିଥିଲେ ଯେ ଏଇଟା ଅସ୍ତ ହେବାର୍ ଟାଇମ୍ ହେ। ଗାଁ ମାନକେ ଖପର୍ ଘର୍ ଅଛେ। ଏଇଟା ଧାନ୍ ଖେତ୍ ମାନେ ଧାନ୍ ଦାଇ ସାଇଡ୍ ଦେଲେନ। ଦେଖୁନ୍, ଏଇଟା କୁସେର୍ ଚାଷ୍ ହେଇଛେ। ଗ୍ରୀନ୍ ଗ୍ରୀନ୍ ଯେନ୍ ଦିଶୁଛେ, ଏଟା କୁସେର୍ ଚାଷ୍ ହେଇଛେ। ତ ବହୁତ୍ ଚାଷୀ ଅଛନ୍ ଇନେ, ପୁରା ଭିଲେଜ୍ ଏଇଟା, ମାନେ ଗାଁ ଗହଲି ଏ। ଟାଇମଲି ଗାଡ଼ି ଯିସି ଆଇସି। ଏଠାନେ ବି ଦେଖୁନ୍, ସୁର୍ଷୋ ଫୁଲ୍ କେନ୍ତା ହଲଦିଆ ହଲଦିଆ ଦିଶୁଛେ, ବହୁତ୍ ସୁନ୍ଦର୍ ଦିଶୁଛେ। ତ ଆମର୍ ଗାଁର ସିନ୍ଟା ଏନ୍ତା ହି ଏ। ଆଗରୁ ଭିଡିଓରେ ଦେଇଥିଲି, ବାକି କିନି ମୋର୍ ସର୍ଚ୍ଚିଂରେ ଆସୁଛେ ବୋଲିକିରି ଏଇଟା ଗୁଟେ ମୁଇଁ ବନେଇଛେଁ। ବେଶୀ ନି, 8 ମିନିଟ୍ରେ ଦେଖି ପାରବେ ଆପଣମାନେ। ସାଇକେଲ୍ ଥି କେନ୍ତା ସମସ୍ତେ ଯା ଆସ୍ କରସନ୍। ଆମର୍ ଇନେ ବେଶୀ ଗାଡ଼ି ମଟର୍ ବି ଏତେ ନି ନ କାରିର୍, ଆଉ ସାଇକେଲ୍ ଥି ହିଁ ସବୁ ଯା ଆସ୍ କରିକିରି ଇଏ କରି ପାରସନ୍। ଏଇଟା ଦେଖୁନ୍ କେତେ ବଢ଼ିଆ, ଲେଡ଼ିସ୍ ମାନେ ଆଏସନ୍ ସବୁ ବୋହ ବୁହାସନ୍ ଗାଁର, ପାଏନ୍ ନେଇ ନେଇକରି ଯିସନ୍ ଘରକେ। ଆଉ ଏଇଟା କିନି ହନୁମାନ ଭଗବାନର ମୂର୍ତ୍ତି ଗୁଟେ ଅଛେ ଗାଁ ଥିକେ। ଦେଖୁନ୍, ସବୁ କାକା ବାବା ମାନେ ଯେ ଯେ ଅଛନ୍ ନା, ସାଇକେଲ୍ ଥି ଯିସନ୍ ଆଏସନ୍। ଏନ୍ତା କିନି ଗାଡ଼ି ଗୁଟେ ଆଏସି ଆମର୍ ଗାଁ ଥିକେ, ନାହେଲେ ନି। ଆଉ ଏଇଟା ମୋର୍ ବାପାର ବୟସ୍କର ସବୁ ବବା ମାନେ ବସିଛନ୍। ଆଉ ସନ୍ଧ୍ୟାରେ, ଏଇଟା ସନ୍ଧ୍ୟାର ସିନ୍ ଦେଖୁନ୍, ଗାଁର ଭିଲେଜ୍ ମାନେ ବୁଢ଼ା ବୁଢ଼ୀ ଲୋକ୍ କିନି ଏନ୍ତା ବସିଥିସନ୍, ବୋହ ବୁହାସନ୍ ମାନେ ଘରେ କାମ୍ କରସନ୍, ଗଲେ ରାନ୍ଧି ଦେବେ, ହେଲେ ଶଶୁର୍ ମାନେ ଥିସନ୍ କିନି, ଗଲେ ଖାଏସନ୍। ଦେଖୁନ୍, ଧାନ୍ ଦାଇ କରି କିନି, ଧାନ୍ ମଡ଼େଇ କରି ମେସିନ୍ ଥିକେ କରି କରି ଆନି ଆଇଲେନ ବସ୍ତା ବସ୍ତା। ଦେଖୁନ୍, ଏଇଟା ବହ ମାନେ ପାଏନ୍ ପୁନା ନଉଛନ୍, ତ ସିନ୍ କେନ୍ତା ଅଛେ ଦେଖୁନ୍। ଏଇଟା ଗୁଟେ ହେଲିକପ୍ଟର ଉପରେ ଯାଉଥିଲା କିନି ବେଲେ ହେଟାର ବି ଭିଡିଓ କରିଥିଲୁଁ। ତ କାଏଁଥିର୍ ଲାଗି ଏଇଟା ଚାଲିଛେ କେ ଜାନେ। ଆଉ ଏଇଟା ଫେର୍ ଦେଖୁନ୍, ସବୁ ଲୋକମାନେ ନା ସ୍ୱେଟର୍ ପିନ୍ଧି ପିନ୍ଧି ବାହାରେ ଠିଆ ହେଇଥିସନ୍। ଆଉ ଏଇଟା ମୋର୍ ବାପାର୍ ଘର୍ ଏ, ମୁଇଁ ବି ଏନ୍ତା ଶାଲ୍ ଉଢ଼ି କରି ଥିସି ଘରେ। ଦେଖୁନ୍, ଗାଁ ଗହଲି ଥି ଏନ୍ତା ହି ଘୁରେ ମୁଟେ ହେଇକରି ଥିସୁଁ। ଆଉ ଟାଉନ୍ ଥି ତ ଜଲ୍ଦି ଗାଧି ପକାସୁଁ। ଏଇଟା ହଉଛେ ଆମର୍ ଗ୍ୟାସ୍ ଚୁହ୍ଲା। ଆଜକାଲ୍ ତ ଚୁହ୍ଲା ଥିକେ ବେଶୀ ୟୁଜ୍ ନି କରବାର୍, ଗ୍ୟାସ୍ ହେଇଗଲାନ। ତ ଏଇଟା ମୋର୍ ବାପାର୍ ଘର୍ ଏ, ଏଇଟା ଖୁଏଲ୍ଟା ଦେଖୁନ୍, ସମସ୍ତେ କିନି ଜୁହାର୍ କରିଦେସନ୍ ବାପାକେ ବାହ୍ମଣ୍ ଲୋକ୍ ବୋଲିକରି। ଆଉ ଇନେ ମୋର୍ ବାପାର ବ୍ରଶ୍ କରସୁନ୍, ପାଏନ୍ ଭରି ଦେସୁଁ ଏନେ। ଇଟା ଛେଲ୍ ଚରେଇକେ ନେଇଗଲେ ନା ସଖାଲୁ ସଖାଲୁ। ଇଟା ଚାଷୀମାନେ, ସେମାନେ ଛେଲ୍ ବି ବଡ଼୍ ହେଲେ ବିକସନ୍ ଆଉ ନା ଦୁଇ ପଇସା ଇନକମ୍ କରସନ୍। ଆଉ ଇଟା ଦେଖୁନ୍, ଖେତ୍ ମାନକେ ଚାଷ୍ ବି କରଛନ୍, କୁଲୁଥ୍ ବୁନି ଦେଲେନ, ଇନେ ଗାଏ ବାନ୍ଧସନ୍, ଆଉ ଗାଏ ବି ଢିଲି ନେଇଗଲେନ ଚରାବାର୍ ଲାଗି ଦେଖୁନ୍। ଆଉ ଇଟା ଆମର୍ ସ୍କୁଲ୍ ଘର୍ ଭାଙ୍ଗି ଟୁଟି ଗଲାନ, ଆମେ ଇନେ ପଢ଼ିଛେଁ, ମୁଇଁ ଏନେ ପଢ଼ିଥିଲି। ଆଉ ଗୋବର୍ ମାନେ ବି ଏଖେନ୍ ଦେଖୁନ୍, ସବୁ ଲେଡ଼ିସ୍ କିନି ଏନ୍ତା ଗାଏକେ ଚରେଇ ନେଇ ସାରଲେ, ଗୋବର୍ ସଫା କରି ସାରଲେ ଏନ୍ତା ଗାଧିକେ ପଲାସନ୍। ବାଏର୍ ମାନକେ କେତେ ଶାଗ୍ ସବଜି ନିଜର୍ ନିଜର୍ ହେଇଛେ, ଦେଖୁନ୍ ଟମାଟର୍ ଗଛ୍ ଜଗେଇଛନ୍। ତ ଇଆଡ଼େ ଦେଖୁନ୍ ଫେର୍ ବାଏର୍ ଘୁରିଛନ୍, ଆମର୍ ଗାଁ ମାନ କେନ୍ତା ବାଏର୍ ଘୁରିଥିସନ୍। ଇଟା ବାଇଗନ୍ ଗଛ୍ ଜଗେଇ ଦେଇଛନ୍, ଖତ୍ ଗଦେଇଛନ୍ ନିଜର୍ ବାଏର୍ ମାନକେ। ଆଉ ଖତ୍ ସାର୍ ଦେଲେ କିନି ବହୁତ୍ ବଢ଼ିଆ ଫଲସି। ତ ବାଏର୍ କେନ୍ତା ଘୁରା ହେଇଛେ, ପୁରା ଇଟା ଭିଲେଜ୍ ଲାଇଫ୍, ଲୋକ୍ କେନ୍ତା ବିତାସନ୍ ଆପଣ ମାନକେ ସେୟାର କରିଛେଁ, ଭିଲେଜ୍ ବ୍ଲଗ୍। ଆଉ ଦେଶୀ ଫୁଡ୍ ଆମର୍ ଯେନ୍ କିଏ କି ଇଶାକ ମୁଣ୍ଡା ଦାଦା ଯେନ୍ ଇଟିଂ ଚ୍ୟାନେଲ୍ ଖୋଲିଛନ୍, ସେମାନେ ଯେନ୍ ଖାଏସନ୍ ହେନ୍ତାଟା ବି ଅଛେ। ଇଟା ଦେଖୁନ୍, କୁଲୁଥ୍ ବୁନିଛନ୍ ଯେ ପାଏନ୍ ନିନ ଯେ, ଦେଖୁନ୍ ତ, ନି ହେଲା ଗୋ ଇଥର କହୁଥିଲେ, କେତେ ଦୁଃଖ ଲାଗୁଥିଲା। ଇଟା ଦେଖୁନ୍, ଗାଏ ଢିଲି କରିନା ଚରେଇକି ଆନି ଆଇଛନ୍। ଧାନ୍ ତ ଲୋକ୍ ଦାଇ ସାରି ଦେଇଛନ୍ ବେଲେ ସେନେ ଗାଏ ଚରୁଛେ ତ ଗାଧିକିରି ଆସୁଥିଲେ ଫେର୍ ସିଆଡ଼େ। ଦେଖୁନ୍, ଆମେ ଇଟା ନେତ୍କେ ଯାଉଥୁ ଦେଶୀ ଭାତ୍। ତ ଯେନ୍ ଯେନ୍ଟା ମୋର୍ ସର୍ଚିଂରେ ଆସିଛେ ସେଟା ସବୁ ସେୟାର କରିଛେଁ। ତ ଇଟା ଦେଖୁନ୍, ନଦୀ ଏ, ଆମର୍ ଗାଁ ଗହଲିରେ ନଦୀକେ ଗାଧି ଯିସନ୍। ଏନ୍ତା ତ ଲାଟ୍ରିନ୍ ବାଥରୁମ୍ ସୁବିଧା ନିନ, ଖେତ୍କେ ଲାଟ୍ରିନ୍ ଯିସନ୍ ଗଡୁ ଧରି ଧରି। ଆଉ ଇଟା ଦେଖୁନ୍, ପାଣି ଆମର୍ ନଏଦ୍ ଏ, ଆଉ ଆମେ ଏନ୍ତା ଉତରି କରି ଯିସୁଁ। ସେ ନଏଦ୍କେ ବି ଉତରବାର୍ ଲାଗି କିନି ଭଲ୍ ଜାଗା ବି ନି ଥାଏ। ତ ସବୁ ଜିନିଷ୍ ତ ସେୟାର ନି କରି ହେ, ଟିକେ ଯାକର୍ ହେଟା ଦେଲି। ଆଉ ଇଟା ମୁଇଁ ଗାଧିକିରି ଆଇଲିନ, ଏନ୍ତା ଶାଢ଼ୀ ପିନ୍ଧିକିରି ଘରେ ଆଏସୁଁ, ପଲଟା ଉଲଟା ଘରେ କରସୁଁ। ତ ଇଆଡ଼େ ଦେଖୁନ୍, ଗାଏ ଗୁଆ ବି ଚରୁଛେ କେତେ ବଢ଼ିଆ। ଆସ୍ଲି ଆଉ ମୁଇଁ ଚେଞ୍ଜ କରି ସାରି କରି ନା ଇଟା ପାଏନ୍ ଟିକେ ନେସି ଯେ ଖାନା ଖାଏମୁ କହେଲୁ। ଦେଖୁନ୍, ଆମର୍ ଗାଁ ଥି ଏନ୍ତା ଗାଡ଼ି ଗୁଟେ ଗୁଟେ ଯାଉଥିସି, ସବୁବେଲେ ଗାଡ଼ି ମଟର୍ ନି ଯାଏ, ପୁରା ଗାଁ ଏ। ଆଉ କପଡ଼ା ବି ଜଣେ ଧୁଉଛେ ନଲକୁଆଁ ପାଖେ। ଇଟା ଦେଖୁନ୍, ପାଏନ୍ ନେଇକିରି ମୁଇଁ ପଲେଇ ଆଇଲି। ଫେର୍ ଆମେ ଖାଏମୁ ଦେଶୀ ଖାନା। ଆମର୍ ଗାଁରେ କେନ୍ତା ତିହାର୍ ବି ହେସି ଦେଖୁନ୍। ଛୋଟ୍ ଗାଁ ଏ କିନି ବେଲେ ତିହାର୍ ବାହାର୍ ଲାଗି ରହିଥିସି, କିଛି ନା କିଛି ଗୁଟେ ହେସି। ଗାଁ ମାନକେ ଇଟା ହିଁ ଖୁସି ଏ। ତ ଇଟା ଦେଖୁନ୍ ଡେମ୍, ଯେନ୍ ଆମର୍ JKR ବ୍ଲଗର୍ ଯେନ୍ ଅଛନ୍ ଭାଇ, ତାଙ୍କର୍ ବାଗିର୍ ଯେନ୍ ଡେମ୍କେ ଯିସନ୍ ଗାଧି, ହେନ୍ତା ଇଟା ଡେମ୍ ବନୁଥିଲା, ଅଧା ବନିଛେ। ଆଉ ଇଟା ଆମର୍ ବାବୁ ଆଉ ନା ମାମୁଁ ଘର୍ ବୁଲୁଥିଲେ 4 ବଜିଆ। ମାମୁଁ ଘରର୍ ଗାଁ ଥି ଟିକେ 4 ବଜିଆ ବୁଲଲେ ଭଲ୍ ଲାଗ୍ସି। ଆମର୍ଟା ତ ଝାରସୁଗୁଡ଼ା ଟାଉନ୍ ଏ, ଆଉ ଇଟା ତ ଗାଁ ଏ। ତ ହେଥିଲାଗି ସେମାନେ ଛୁଆମାନେ ଟିକେ ବୁଲାବୁଲି କରସନ୍, 2 ଦିନେ ଯିସନ୍, 2 ଦିନ ରହିକିରି ଯେ। ଆଉ ଇଟା ଫେର୍ ଦୁଆର୍ ସଫା ସୁଫି କରୁଛନ୍ ଛୁଆମାନେ ଗୁଟେ ଖୁସିରେ। ଆଉ ଦେଖୁନ୍, ଇଟା ଖରାନେ ବସିକିରି ଖାଇବାର୍ ମଜା ଅଲଗା ଅଛେ। ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ରେ ଯେନ୍ ତନୁ ଦିଦି କହୁଥିଲେ, ଖରାନେ ବସିକିରି ଖାଇବାର୍ ମଜା ଅଲଗା ଏ କହିକିରି। ତ ଆମେ ବହେନ୍ ବହେନ୍ ଇଟା ମା ଘର୍ ଯାଇଥିଲୁ ବୋଲେ ନା, ଖାଉଥିଲୁ ବାସି ପଖାଲ୍। ଯେନ୍ ଆମର୍ ଇଶାକ ମୁଣ୍ଡା ଦାଦା ଯେନ୍ ଅଛନ୍, ବାସି ପଖାଲ୍ ଖାଇକିରି ଭାଇରାଲ୍ ହେଇଥିଲେ। ତ ହେନ୍ତା ଇଟା ସେ ବାସି ପଖାଲେ ପିଆଜ୍, ମୂଲା ଅଛେ, କଞ୍ଚା ମିର୍ଚା, ଆଉ ଏନ୍ତା ବସିକିରି କଥା ଲାଗି ଲାଗି ଖାଉଥିସୁଁ। କେତେ ବଢ଼ିଆ ଲାଗୁଛେ ଦେଶୀ ଫୁଡ୍। ତାର୍ ପରେ ଭିଲେଜ୍ ଲାଇଫ୍ ସବୁ ଆପଣମାନକେ ସେୟାର କରିଛେ। ଏଥି ଦେଖୁନ୍, ଦେଶୀ ଭାତ୍ କେନ୍ତା ଅଛେ। ତାର୍ ପରେ ଇନେ ସବୁ ଚାଷୀବାସୀ ଲୋକ୍ କିନି ଏନ୍ତା ବାସି ଖାଇ ଖାଇ ଦିନ୍ ବି ପଲେଇ ଯାଉଛେ। ସେମାନେ ବି ପୁରା ବାସି ଖାଇକିରି ଖେତ୍କେ ପଲେଇ ଯିସନ୍ ସଖାଲୁ। ତ ଇଟା ମଞ୍ଜା ଧୁଆ ବି କରିଦେଲୁନ ଆମେ ମାଉସୀ ଝିଆରୀ ମିଶିକରି। ତ ଆଜିର୍ ଭିଡିଓ ଗୁରା କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟ କରି କରି ବତାବେ। ଆଉ ଇଟା ଆମର୍ ସମ୍ବଲପୁରୀ ମାନକର୍ ଦେଶୀ ଷ୍ଟାଇଲ୍ ଭିଲେଜ୍ ଲାଇଫ୍, ଇଟା ଦେଶୀ ଭ୍ଲଗ୍।